ଏହେ, କାଏଁ କ୍ୟାମେରା ୟାର୍, ଦିଲ୍ ଖୁସ୍ କରିଦେଲା ରେ, ପୁରା ମଖନ୍ ହେ ମଖନ୍। ଜିନଡ଼େ ଗଲେ ସିଆଡ଼େ ଯାଉଛେ ଇଏ ଭାଇ। ଜାନି ପାରବ, ନଜାରା ଦେଖ ରେ, ମୁଇଁ ଆରକୁ ଭ୍ୟାଲି ଆଡ଼େ ପଲେଇ ଆଇଲି ବାଗିର୍ ଲାଗୁଛେ। ଓ, ଦେଖିକିନା ହିଁ ମଜା ଲାଗିଯାଉଛେ ରେ। ପତ୍ରପୋଡ଼ା ଖୁଏନି ବୋଲେ ଡାକଲେ ନାଇଁ ଆସୁଥି। ଖୁଲ ଟିକେ, ଟିକେ ଦେଖମା, ଦେଖମା, ଟିକେ ଦେଖମା। ଏନ୍ତାଟା ଆମକୁ ଟିକେ ଦେଖବାର୍ କେ ଭଲ୍ ଲାଗ୍ସି, ମିଲେ ନାଇଁ ନା ଆମକୁ। ଏଇଟା କାଣା ଚିଲାଠି? ଭଜା କି ତରକାରୀ? ଜୟ ମା ସମଲେଇ, ଜୁହାର ପୃଥିବୀବାସୀ। ତ ଟୁସି ଦ ୱାର୍ଲଡରେ ଯେନ୍ମାନେ ବି ଥିଲ ସବସ୍କ୍ରାଇବର ମାନେ, ସେମାନଙ୍କର ଭିତରୁ ଯେନ୍ମାନଙ୍କର ଇଚ୍ଛା ଥିଲା କି ସମ୍ବଲପୁରୀରେ ବ୍ଲଗ ବନାଅ ବୋଲି, ସେମାନେ 7 ଦିନ ଭିତରେ ଯଦି ସବସ୍କ୍ରାଇବ ନା କରବ ଭାଇ ମାନେ, ଦେଖ ଫେର୍ କହି ଦଉଛେଁ, ତମେ କହିଥିଲ ସମ୍ବଲପୁରୀରେ ବନା, ବନା, ବନା ବୋଲି, ବନେଇ ଦେଇଛେଁ ମୁଇଁ। 7 ଦିନ ଭିତରେ 1500 ସବସ୍କ୍ରାଇବର କର୍ମା। DJI Osmo Pocket 3, ଆଉ ଇଟା ଖାସ୍ କରି ନିଆ ହିଁ ହେଇଛେ ଆମର ସମ୍ବଲପୁରୀ ଚ୍ୟାନେଲ ଲାଗି, ଏଥିରେ ବ୍ଲଗିଂ କର୍ମା। ବହୁତ ବଢ଼ିଆ ଜିନିଷ୍ ହେ। ଯେନ୍ମାନେ ଭାବୁଛ ବ୍ଲଗିଂ କରବାର୍ କେ, ସେମାନେ ଭିଡିଓ ଦେଖ, ଭଲ୍ ଲାଗ୍ବା। କାଣା କାଣା ଅଛେ ଏଥିରେ ଦେଖିଦଉଁ ପହେଲା, ଚଲ। ତ ଏତାର ଭିତରେ କାଣା କାଣା ଦଉଛନ୍ ମାନେ ଦେଖିନିଅ। ଇଟା ହଉଛେ ଗୁଟେ କ୍ୟାମେରା, ଗୁଟେ କ୍ୟାମେରା ନାଇଁ, ମହାନ କ୍ୟାମେରା। ଇଟା ହିଁ ଆସେ ମହାନ କ୍ୟାମେରା। ଇତାର ସାଙ୍ଗେ ମିଲୁଛେ ଗୁଟେ ଏକ୍ସଟେଣ୍ଡର। ରହ, ପହେଲା ଥୁଇ ଦଉଁ ସାମାନ, ହେଲା। ଇଟା କ୍ୟାମେରା, ଇଟା ଏକ୍ସଟେଣ୍ଡର, ଇଟା ଟ୍ରାଇପଡ୍, ଇଟା ଏକ୍ସଟେଣ୍ଡର, ଇଟା ମାଇକ୍, ଇଟା ମାଇକ୍‌ର ଫୁରଫୁରୁ, ଇଟା କାଚ୍, ତାର ଚଷମା, ଆଉ ଇଟା ହଉଛେ ବ୍ୟାଟେରୀ, ହେଲା। ଆଉ ଇଟା ସ୍କ୍ରିନ୍ ହେ, ଇଟା ବି ଏନ୍ତା କିନ୍ଦରି ଯାଏସି, ନା କିନ୍ଦରି ଗଲେ କି ଅନ୍ ହେଇଯାଏସି। ଏନ୍ତା କରିଦେଲେ ଫେର୍ ଇଟା ବନ୍ଦ ହେଇଯାଏସି। ଏନ୍ତା ବି ସୁଟିଂ କରି ହେସି, ମାନେ ରିଲ୍ ବାଗିରଟା, ଆଉ ଏନ୍ତା ବି ସୁଟିଂ କରି ହେସି ଭିଡିଓ ଲାଗି। ଇଟା ଏନ୍ତା ଢୁକି ଯିବା, ଏନ୍ତା କିନ୍ଦରି ଯିବା। ବସ୍ ଇଟା ଏନ୍ତା ଇନ ଥୁଇ ଦେଲେ କ୍ୟାମେରା ରେଡି। ତ ଇତାର ସବୁଥିରୁ ଭଲ୍ ଜିନିଷ୍ କାଣା ଲାଗଲା ମତେ ଜାନିଛ? ଆକ୍ଟିଭ ଟ୍ରାକିଂ ଯେନ୍ ଦେଇ ଦେଇଛେ ନାଇଁ କେଁ, ଫେସ୍ ଟ୍ରାକିଂ। ଇନ ଲଗେଇଦେବ, ଆବ ଲାଗି ଯା, ଭାଙ୍ଗି ଭୁଙ୍ଗା ଯିବୁ କେଁ? ଇଟା ହଉଛେ କ୍ୟାମେରା, ଆଉ ମୁଇଁ ଇଆଡ଼େ ମୁଭ୍ ହେଲି, କ୍ୟାମେରା ମୁଭ୍। ମୁଇଁ ରାଇଟ୍ ଆଇଲି, କ୍ୟାମେରା ରାଇଟ୍। ଦେଖ, ହେଁ, ଉପର ଗଲି, କ୍ୟାମେରା ଉପର, ତଲ୍ ଗଲି, କ୍ୟାମେରା ତଲ୍। ମାନେ ମୁଇଁ ଯେନ୍‌ଆଡ଼େ ଗଲେ ବି ମତେ ସେଣ୍ଟରରେ ହିଁ ରଖବା। କିନ୍ଦରି କିନ୍ଦରି, କିନ୍ଦରି କିନ୍ଦରି ନାଚ୍, କ୍ୟାମେରା ମୋର୍ କିନ୍ଦରି କିନ୍ଦରି ନାଚ୍। ଏ ଭାଇ, ଇଟା ପୁରା ମୁନୁଷଟେ ରେ, କ୍ୟାମେରା ନୁହେଁ। DJI ବାଲେ ପୁରା ମୁନୁଷଟେ ବନେଇଦେଲେ। ହେଲା, ଯାଉଁ, ବହୁତ ବୁରକୁଟ ହେଇଗଲା, ଝିନି ବାହାରକେ ଟିକେ ଯାଉଁ, ବାଇକ୍‌ରେ ଟିକେ ବୁଲମା, ଚାଲ। ମୋଟୋ ବ୍ଲଗ ଟିକେ ବନାମା ଆଜକା, ଆଉ କାଣା। ଆଉ ଇତାର ବି ପାୱାର ଟିକେ ଦେଖମା, ବାହାରେ ଯାଉଁ, ଚାଲ। ଟାଇମ୍ ତ ବହୁତ ଭୟଙ୍କର ହେଇଗଲାନ ଯେ, 2 ବାଜିଲାନ। ଏ ଭାଇ, ଜୁହାର ସମ୍ବଲପୁର। ହଁ, ତ ହେଇଟା କମେଣ୍ଟରେ ବତାବ, ସମ୍ବଲପୁରୀରେ ଖୋଲା ହେଲା ଚ୍ୟାନେଲ୍, ଖୁସ୍ ଲାଗଲା କି ନି ଯେ। ଆଉ ଜଲ୍ଦି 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 ସବସ୍କ୍ରାଇବ୍ କରିଦିଅ, ଜଲ୍ଦି ଜଲ୍ଦି ବ୍ଲଗ୍ ବନାମା। ସମୟ ଯେହେତୁ ବେଶୀ ହେଇଗଲାନ, 2 ବାଜିଗଲାନ, ଆମକୁ ଖାଇବାର୍‌କେ ପଡ଼ବା। ଘରକେ ତ ଫିରି ନାଇଁ ପାରୁ, ବେଲେ ଇନୁ ବାହାରେ କେନ୍ ଗୁଟେ ଭଲ୍ ଜାଗାନୁ ଖାଏମା। କେନୁ ଖାଏମା ଭାଇ? ବେଦି ଢାବା ଯିମା କି ସୁଖା ଢାବା? ସୁଖା, କୁକୁଡ଼ା ମାଂସ ମୁଂସ ଟିକେ ଖାଏମା। ହଁ, ସମ୍ବଲପୁରନୁ ବାହାରକେ ଗଲା ବେଲେ ଇ ବ୍ରିଜ୍ ନିକେ ପହଞ୍ଚିଲେ ହିଁ ଆମକୁ ଏହସାସ ହେଇଯାଏସି ଯେ ସମ୍ବଲପୁର पीछे रह गया मेरे भाई, ଜର୍ଣ୍ଣି ଇନୁ ଆରମ୍ଭ ହେଲା, ଏନ୍ତା ଟାଇପ୍‌ର ଫିଲ୍ ହେସି। ତମକୁ ହେସି କି ନି ମତେ କମେଣ୍ଟରେ ବତାବ। ଆଉ ସିଆଡ଼ୁ ବି ଯଦି କେନ୍ସି ଆଡ଼ୁ ଆମେ ଫିରିକିନା ଆସୁଛୁ, ଇ ବ୍ରିଜ୍ ନିକେ ଯେତେବେଲେ ପହଞ୍ଚି ଯାଏସୁଁ କି ନି, ଆମକୁ ପୁରା ଲାଗି ଯାଏସି କି ସମ୍ବଲପୁର ପହଞ୍ଚି ଗଲା। ଠିକ୍ ଅଛେ, ଯାଉଁ ଖାଇଦେମା ମୁଠେ, ତାରପରେ ବାକି କଥା, ହେଲା। ବେଲେ ଆମେ ଅଛୁଁ ସୁଖା ଢାବାରେ, ସୁଖା ଢାବା ପହଞ୍ଚି ସାରିଲୁନ, ଆଉ ଖାଇବାଟା ବି ଅର୍ଡ଼ର କରି ସାରିଲୁନ। କାଣା କାଣା ହେଇଛେ ଦେଖ, ଅଛେ ଆମର ପାପଡ଼ ଆଉ ସଲାଡ, ବାସ୍ ଏତ୍କି ଖାଏମା, ଭାଗମା। କାଁ ବୋଲଛୁ? ଖାନା ଦେଖିନା ମୁହଁ ଶୁଖେଇ ଦେଇଛେ ମୋର୍ ଭାଇ, ଲେକିନ୍ ଏନ୍ତା ନୁହେଁ, ସେଟା ଷ୍ଟାର୍ଟର ହେ। ଖାଉଛୁ ନୁହେଁ। ଆମର ପୁଡ଼ା ମାଂସ କରାହେଇଛେ, ପୁଡ଼ା ମାଂସ, ଭାତ, ଡାଲି ଆଉଛେ। କେତେ ବେଲେ ତ ଖାଉଛୁ। ଷ୍ଟାର୍ଟର ତ ପେଟ୍ ଭରି ଗଲାନ ଗୋ। ଆଉ ଖାନା କାଣା ଖାନା? ବିଲ୍ ଦେ ତୁମର ଭାଗମା ନା? ଯାଅ। ପଲେଇ ଆଇଲା, ଏଇଟା ଦାଲ ଫ୍ରାଏ। ଦାଲ ଫ୍ରାଏ ପଲେଇ ଆଇଲା, ଭାତ। ଅରୁଆ ଭାତ ଦେଇଛ ତ? ଅରୁଆ କହିଥିଲି ଯେ। ହଁ, ଅରୁଆ କରିଦିଅ। ଉଷୁନା ନାଇଁ ଚଲେ ଆମର। ପୁଡ଼ା ମାଂସ। ପତ୍ର ପୋଡ଼ା ତ? ବାଃ, ଖୋଲ ଦେଖୁଁ। ଓ, ଦେଖିକିନା ହିଁ ମଜା ଲାଗିଯାଉଛି ରେ। ପତ୍ରର ସ୍ମେଲ୍ ବି ହଉଛି ନି? ବଢ଼ିଆ ହେଇଛି। ଅଣ୍ଡା ପୋଡ଼ା ବି ହେସି କାଏଁ ଯେ? ଭଲ୍ ନାଇଁ? ବାସ୍, ଭାତଟା ଟିକେ ଜଲ୍ଦି କରିଦିଅ। ଆଉ ଏଛିନି ଚେହେରା ଦେଖ, ଏଛିନି ଚେହେରା ଦେଖ। ଏତେବେଲେ ପାପଡ଼ ଦେଖିନା ମୁଡ୍ ଖରାପ ହେଇଯାଇଥିଲା ଏତାରେ। ଏଛିନି ଦେଖିଦେଲା କୁକୁଡ଼ା ମାଂସ ବୋଲେ ଏଛିନି ମୁହଁ ଦେଖ। ଲାଜା ହେଇଗଲା ମୋର୍ ଭାଇରେ। ଗରମ। ବହୁତ ଗରମ। ଏତେବେଲେ ତକ୍ ଇଟା ଆମେ ସବୁ କ୍ୟାମେରାରେ ସୁଟ୍ କରୁଛୁଁ, DJI Osmo ନୁହେଁ ୟୁଜ୍ ହୁଏ। ତ ଗୁଟେ ସ୍ପେଶାଲ ଜାଗା ନିକେ ଯିମା ଆଉ ସେନୁ ଚେକ୍ କର୍ମା ଆମେ DJI Osmoର କଲର୍ ପ୍ରୋଫାଇଲ୍ ଆଉ ମାଇକ୍ ଦୁଇଟା। ଆଉ ତମକୁ ସୁଖା ଢାବା ବିଷୟରେ କାଣା ବତାମି, ଭଲ୍ ଟେଷ୍ଟ ଆଉ ପ୍ରାଇସ୍ ବି ଭଲ୍ ହେ ତାର୍। ଆଉ ଯଦି ଟେଷ୍ଟ କରିଛ ବୋଲେ କାଣା କହେମି, କେନ୍ତା ଲାଗ୍ସି ବତାବ କମେଣ୍ଟରେ ଆଉ କାଣା। ଜାଗା ଦେଖ ରେ ଭାଇ, ଦିଲ୍ ଖୁସ୍ ହେଇଯିବା। ସମ୍ବଲପୁରରୁ ଯେନ୍ ଯେନ୍ ମାନେ ଅଛେ ସେମାନଙ୍କୁ ବତାବାର୍ ନାଇଁ ଲାଗେ, ବାକି ବାହାରେ ଯେନ୍ ମାନେ ଅଛନ୍ ସେମାନଙ୍କୁ ବତାବାର୍ ଲାଗ୍ବା। ଏଟା ମୋର୍ ନଜରରେ ଦେଖିପକ ଏଇ ଜାଗାଟା। ନଜାରା ଦେଖ ରେ, ମୁଇଁ ଆରକୁ ଭ୍ୟାଲି ଆଡ଼େ ପଲେଇ ଆଇଲି ବାଗିର୍ ଲାଗୁଛେ। ଡେବ୍ରି ଆଡ଼ର ନଜାରା ଦେଖିଦେଲେ ଦିମାଗ ଖରାପ ହେଇଯିବା। ଏଟା ହିଁ ବେହତରିନ ଜାଗା ହେ, ଇନୁ ହିଁ ଆମର କ୍ୟାମେରାକେ ଟେଷ୍ଟିଂ କରାଯିବା। କାଁ ବୋଲଛ ପୃଥିବୀବାସୀ? ଇନ ତ ଶୁଇମି ଆଜକା ମୁଇଁ, ନାଇଁ ଯାଉଁ ଘରକେ। ମାଛ ମାରି ଯାଇଥିଲ? ପାଇଛ? କେତେ ଦେଖୁଁ, ଦେଖୁଁ, ଦେଖୁଁ। ଖୁଲ ଟିକେ, ଟିକେ ଦେଖମା, ଦେଖମା, ଟିକେ ଦେଖମା। ଏନ୍ତା ଏଟା ଦେଖବାର୍ କେ ଭଲ୍ ଲାଗ୍ସି ଆମକୁ ବାବା। ଏଟା ଟିକେ ବହର ନ ଗୁଟେ ଖାଲି। ହାଁ? ନିଏ ନାଇଁ, ଦେଖମା ଖାଲି ଟିକେ ଦିଅ। ଏନ୍ତାଟା ଆମକୁ ଟିକେ ଦେଖବାର୍ କେ ଭଲ୍ ଲାଗ୍ସି। ଏଟା କାଣା ଚିଲାଠି? ହଁ। ଏ, ଧନ୍ୟବାଦ ବାବା। ଏଟା କାଏଁଥି ମାରଲ ତୁମେ? ଏ ଜାଲ୍ ଖେଲୁଥିଲି। ଜାଲ୍ ଥି ମାରିଛ? ବହୁତ ବଢ଼ିଆ। ଦୁସରା ନ ଖେଲା ବି। ଏକ ନମ୍ବର ବାବା। ଏଟା ଆଜ୍ ଖାଇବା ଭଜା ହେବା କି? ହଁ। ଭଜା କି ତରକାରୀ? ତରକାରୀ? କିଛି ନାଇଁ କହିଲେ ବାବା। ନେଇଯିବା ବୋଲଛନ୍ ବାବା ମତେ, ନାଇଁ ନିଏ ହୋ। ଇନୁ ଆଗକେ ସବୁ ଆମର୍ DJI Osmoର ସଟ୍ ଆଏ। ଦେଖ କେନ୍ତା ବଢ଼ିଆ ଲାଗୁଛେ କଲର୍ ଦେଖ। ସନ୍ଧ୍ୟା ହେଇ ବସଲାନ, ଫିର୍ ବି ଆକାଶ ଘାସ କେନ୍ତା ଲାଗୁଛେ ଦେଖ। ତ କହେବାର୍ ମାନେ ଇଟା କି ବେଷ୍ଟ ବ୍ଲଗିଂ କ୍ୟାମେରା ବୋଲି ତାକେ କୁହାଯାଉଛି, ସମସ୍ତେ କହୁଛନ୍, ମୁଇଁ ବି ମାନି ସାରିଲିନ। ଇନଡୋର୍ ତ ବହୁତ ବଢ଼ିଆ ହିଁ ଲାଇଟିଂ ଅଛେ ତାର, ପ୍ଲସ୍ ଆଉଟଡୋର୍ରେ ବି ତାର ଲାଇଟିଂ ଦେଖ, ମତେ ନିଜେ ବି ବହୁତ ଖୁସ୍ ଲାଗୁଛେ ଟିକେ ଦେଖିକିନା। ଲାଇଟ୍ କଣ୍ଟ୍ରୋଲ ବହୁତ ବଢ଼ିଆ କରୁଛେ ସେ। ବ୍ଲଗିଂ ଲାଗି ବି ବହୁତ ଇଜି ହଉଛେ, ଛୋଟ ଜିନିଷ ଆରାମ ସେ ଧରିକିନା ଏନ୍ତା ଚାଲି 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 ଚାଲି, ହଁ ଭାଇ ମାନେ, ମୁଇଁ ପହଞ୍ଚି ଗଲିନ ଇନକେ ସିନକେ ମସ୍ତ ବୋଲି ଏନ୍ତା କହିପାରବ। ବହୁତ ବଢ଼ିଆ ବଢ଼ିଆ ଫିଚର୍ସ ବି ଦେଇଛେ। ଏବେ ଏନ୍ତା ମାନେ ଯାଉଛୁ, ଏନ୍ତା କିଛି ନା ଦେଖି ଦେଖି ଯାଉଛୁ, ଅସଳନି ତକେ ଆମେ ଏନ୍ତା ଏକ ଦୁଇ ତିନ ମୋର୍ ଆଡ଼େ ଚେଞ୍ଜ ହେଇଯିବା। କଥା କହୁଥିମା, ଭିଡ଼ିଓ ଚାଲିଥିବା, ଆଉ ସଡନ୍ କ୍ୟାମେରା ଫେସିଂ ହେଇଯିବା ଆମର ଆଡ଼େ। ତ କାଫି ମଜା ଲାଗୁଛେ ବ୍ଲଗିଂ କରବାର୍ କେ ବି, ଏଥିରେ ବହୁତ ଭଲ୍ ଲାଗୁଛେ। ମାନେ କଥା ଲାଗ୍ବାର୍ ଲାଗି ବି ଭଲ୍ ଲାଗୁଛେ, ଯେନ୍ତା କି ଲାଗୁଛେ କି ଏଇଟା ଗୁଟେ ମୁନୁଷଟେ। ଓହୋ, ମାନେ ହଲେ ହଲେ ମୁଇଁ ଯାଉଛେଁ, ହାତେ ଗୋଡ଼ ମୁଡ଼ି ହେଇଯାଇଥିଲାନ। ହଲେ ହଲେ କ୍ୟାମେରାକେ ଯାଉଛେଁ, ଲେକିନ୍ ଇଏ ହଲବାର୍ ନାଇଁ, ହେଁ? ମାନେ ଚାଲବାର୍ ଆମର ଫୁଟଷ୍ଟେପ୍କେ କେତେ ବଢ଼ିଆ କଣ୍ଟ୍ରୋଲ କରୁଛେ। ତ ନିୟମ ହିସାବେ କ୍ୟାମେରାର ଏନ୍ତା ମୁଇଁ ଯେତେବେଲେ ପାଖକେ ପଲଉଛେଁ ନା, ମୋର୍ ପେଟ୍ ପୋର୍ସନ୍ ଦିଶବାର୍ କଥା, ଲେକିନ୍ ଇ ଉପରକେ ଆନିକିନା ମୋର୍ ଫେସ୍କେ ଫୋକସ୍ କରିଛେ। ଆକ୍ଟିଭ୍ ଟ୍ରାକ୍ ଏନାବଲ୍ ବେଲେ ସୋଲୋ ବ୍ଲଗ୍ରେ କେତେ ବଢ଼ିଆ କାମ ଦେବା ଦେଖ। ଫେସ୍କେ ଏନାବଲ୍ କରିଦେବାର ଅଛି, ଆଉ ବୁଲି ବୁଲି ବ୍ଲଗ୍ ବନାବାର ଅଛି ଦେଖ। ଆରେ ପିଲାମାନେ ଯେନ୍ ସାଙ୍ଗମାନେ ସାଙ୍ଗେ ଅଛନ୍, ତାହାକୁ ପଛେ ବତେ ବତେ ଥକି ଯିବ ବୋଲେ ସେମାନେ ଏଙ୍ଗଲ୍ ଖରାପ କରିଦେଉଛନ୍, ଲେକିନ୍ ଇତାର ଏଙ୍ଗଲ୍ କେତେ ପରଫେକ୍ଟ ଅଛି। ତ ଦୂରକେ ତ ପଲେଇ ଯିମା ସୋଲୋ ବ୍ଲଗ୍ରେ, ଲେକିନ୍ ଅସୁବିଧା କାଣା ହେବା? ଭଏସ୍ ଯେତେବେଲେ କମ୍ ହେଇଯିବା, ବେଶୀ ଦୂରକେ ପଲେଇ ଯିମା, ସେଥିର୍ ଲାଗିରି ଦେଇଛି ଆମକୁ DJI Mike, ଯେନ୍ଟା କି ଆମେ ଇନୁ ଲଗେଇଦେମା ଏନ୍ତା କରି, ଯେନୁ ବି ସୁବିଧା ହଉ କହ ତ। ତ ଚାହୁଁ ଅଛନ୍ ଦୁରିଆକେ ଟିକେ। ତ ଏତ୍କି ଦୁରିଆରୁ ବି ଯଦି ମାଇକ୍ ଆମର ଭଲସେ ଆସିପାରୁଛେ ବୋଲେ ବହୁତ ବଢ଼ିଆ ଜିନିଷ୍ ଏଇଟା। କ୍ଲିୟର୍ ଭଏସ୍ ଶୁଭୁଛେ କି ନାଇଁ ହେଟା ଜାନବାର ଥିଲା ଆମକୁ। କ୍ଲିୟର୍ ଭଏସ୍ ତ ଆସୁଛେ। ମାଛ ମାରି ଯାଇଥିଲ ବାବା? କାଇଁ? ଇଆଡ଼େ ରାସ୍ତା କେତେ ଦୂର ଅଛେ ଭଲ୍? ରାସ୍ତା ଅଛି, ପୁରା କାଦୁଅ ହେଇଯାଇଛି। ପୁରା କାଦୁଅ ହେଇଛେ, ଗାଡ଼ି ନାଇଁ ଯେ? ନାଇଁ। ମୁଇଁ ଯାଉଥିଲି ଅଧାରୁ ଫିରି ଆଇଲି। ଠିକ୍ କର, ସେ ଆଗକେ ଆଉ କାଜେ ଲାଗି। ହେଁ, ହଉ, ଧନ୍ୟବାଦ। ହେଁ, ଯେତେବେଲେ ଏକଲା ବି ଅଛୁଁ କେନ୍ସିନୁ ଆଉ ବହୁତ ଦୁରିଆକେ ପଲେଇ ଯାଉଛୁଁ, କ୍ୟାମେରା ଥୁଇ ଦେଇଛୁଁ, ମସ୍ତ। ଦେଖ, ଏତ୍କି ଦୂରକେ ଫେସ୍ ନେଲାନ, ଡିସପ୍ଲେ ତ ମତେ ନାଇଁ ଦିଶବାର୍, ଲେକିନ୍ କ୍ୟାମେରା ମତେ ଦିଶୁଛେ କି ଏକ୍ଜାକ୍ଟଲି କି ମୋର୍ ଗୋଟେ ଫେସିଂ ଅଛେ ବୋଲି। ବେଲେ କ୍ୟାମେରା କେନ୍ତା ଲାଗଲା ବତାବ, ଆଉ ବ୍ଲଗ୍ କେନ୍ତା ଲାଗଲା ବତାବ। ଆଉ ସବୁଥିରୁ ଇମ୍ପୋର୍ଟାଣ୍ଟ ଜିନିଷ୍ କାଣା ଜାନିଛ? ପ୍ୟାର୍ ଆଉ ସପୋର୍ଟ। ତମର୍ ମାନଙ୍କର ପ୍ୟାର୍ ଆଉ ସପୋର୍ଟ ଦରକାର। ବାକି କାଣା, ବ୍ଲଗ୍ ତ ଆଉଥିସି, ଯାଉଥିସି, ଯେନ୍ତା କି ଇ ବ୍ଲଗ୍ ଏଛିନି ଯାଉଛେ।